ସକାଲୁ ଘରବସିଆ ପଲେଇଛୁଁ ଛତ୍ ଉପରକେ ଆମର୍, ଆର୍ କାଏଁଥିର୍ ଲାଗି ଆଇଛୁଁ କାଣା ଯେ କହୁଛେଁ। ବର୍ଷା ତ ଛାଡ଼ବାର୍ ନାଁ ନି। ମୂଷାକେ ଏଟା ଫିକବାର୍ ଲାଗି ଆଇଛୁଁ ଜରି ଆନିକରି। ଲେନ୍ ଧର। ହେନ୍ତା ଧର। ଆଗୋ ମା, କେଡ଼େଟେ ମୂଷା ପୁରା। କେନ୍ତା ମରିଯାଇଛେ? ଏଟା ଆଜ୍ଞା ନଉଛନ୍ ଫିକି, ପୁରା କାଇଁ ଦୁରିଆ ଫିକି ନେମି ବୋଲଛନ୍। ପାଖେ ଆଖେ ହେଲେ ଗନ୍ଧବା ବୋଲଛନ୍, ଭିଡିଓଟେ ଫିର୍ ଅପଲୋଡ ହେବା। ମୂଷା ନେଡ଼ି ଏଇଟା ଯେତ୍କି ପଡ଼ିଥିଲା ଯେ, ଆର୍ ବହୁତ ମୂଷା ବି ଥିବେ। ଦେଖୁନ୍ ତ, କେତେ ମୂଷା ଅଛନ୍ ଯେ ଖାଲି ମୂଷା ନେଡ଼ି ଗଦା। ଉପରକେ ଆର୍ କେନେ ବ୍ୟବହାର କରୁଛ ଯେ ଡେଲି ବନ୍ଧଉଛ ହେଲେ? ବନ୍ଧେଇ ଟିକେ ତ ମାରେ ମା। ଆର୍ ଥିବେ ତାହେଲେ ମୂଷା। ଏନ୍ତା ପଲେଇ ଆଏସି ଯେ ମୋର୍ ମା ଦେଖୁନ୍ କାମ୍ କରୁଛେ, ଏଟା ସ୍ପଞ୍ଜ ଥି ଏଟା ପାଏନ୍ ନେଇକରି ପକଉଛେ, ହେନ୍ତା କରିଦେବ କିନି। ହେନୁ ଖାଲି ପିଟି ହେଇକରି ପାଏନ୍ ଇଟା ଏତେ ହଉଛେ। ସେ ଆର କ୍ୱାର୍ଟରରେ ବେଶୀ ହେସି ନି। ଇଆଡ଼େ ଦେଖେଇ ଦେ କେତେ ପାଏନ୍ ଯେ ଟିକେ। ପାଏନ୍ ଚିପି ଦେ, ହଁ। ହେନ୍ତା କରି ସଫା କରି ଦିଆ ହେସି ଇଟା, ଆର୍ କାଁ କର୍ମା। ସିଫନ୍ ଶାଢ଼ୀ ମାନେ ପୁରା ଶୁଖା ଖଡ଼ ଖଡ଼ ହେଇଯାଉଛେ। ବର୍ଷା ମାସେ ଇଟା ଗୁଟେ ବଢ଼ିଆ ସିଫନ୍ ପିନ୍ଧବାରଟା ଏ। କଟନ୍‌କେ ଛାଡ଼ିକରି ସିଫନ୍‌କେ ଧର। ଫିର୍ ଆନିଛେ ଲଡୁ, ମତେ ଖା ଗୁଟେ ବୋଲଛେ, ଆର୍ ସେ ଗୁଟେ ଖାଏବା। ଏଟା କେକ୍ ଆନିଛେ, କାଟି ଦେ ଖାଏମୁ ବୋଲଛେ। ଚକୁ ଆର୍ ଥାଲି। ସାଇଡ୍‌ର ଗୁଣ୍ଡ ମାନେ ନି ପଡ଼େ କିନି କାଟଲା ବେଲକେ। ଆଉ କାଟଲା ବେଲକେ ପଡ଼ଲେ ତ କେନ୍ତା ଚାଟି ଆମର୍ ଘରେ ଯେ ଜାନିଛୁ ରେ ମା। ଏଟା କେକ୍, ଇଟା କେତେ? ଇଟା 30 କେଜି? 25। 25, ବହୁତ ଟେଷ୍ଟ ଲାଗ୍ସି। ଏଟା ଏନ୍ତା ହେଇଥିସି। ଆକ୍ଚୁଆଲି ଖାଲି ସୁରେ ଟିକେ ତାହାକେ ଛିଡ଼ାବାର୍ ଏନ୍ତା କରିଦେବାକେ ପଡ଼୍ସି। ଭକୁଆ ଲୋକ୍ ମାନେ, ହେତେ ବି ପଇସା ଦିଆ ପଡୁଛେ କିନି ତମକୁ ମାନକୁ। ଚାର୍ ଲୋକ୍ ଚାର୍ ପିସ୍। ଥାଲି ନେ କରବାର୍ ମାନେ ହଉଛେ, ସାଇଡ୍‌ରେ ଗୁଣ୍ଡ ମାନେ ଯେନ୍ ନି ପଡ଼୍ସି କେଁ? ତମେ ଖାଏବ କି କେନ୍ତା? ଫିତା, ଫିତା, ଫିତା। ଫିତା ବାନ୍ଧି ହେଲେ ଯେପରି ବୁଲୁଛନ୍ ତ। କୁଲେ ବସିକରି ମହାରାନୀ ଏନ୍ତା ବାନ୍ଧି ହଉଛେ ଫିତା। ଆମର୍ ଫିର୍ ଆଜି ହେବା ଛତି ତରକାରୀ, ଆରୁ ଏଟା ଆଲୁ ସିଝା ଚିଟକି କରି ଦେମା। ଏଟା ମୁଇଁ ହିଆଡ଼େ ଦୁଇ ଭାଇ ବହେନ୍ ମାର୍ ଲାଗଲେ ଦବଡ଼ି ଥିଲି। ଟିକେ ଟିକେ କି ମାନେ ନି କହନ, ବାବୁର୍ ଥିବାର୍ ତକ୍ ଚେଁ ଚାଁ ମେଁ ମାଁ ଚାଲିଥିସି ନ, ହେଡ଼େ ବୁଢ଼ା ଲୋକ୍ ହେଲେ ବି ଏଟା ଟିକେ ଟିକେ ତଲି ଲାଗି ଯାଇଥିଲା ନ। ଏଇଟା ତଲି ଲାଗିଥିଲା ଗୁଟେ ଜଷ୍ଟ। ସେ ନିନି ବାଥରୁମ୍ ଭିତରକେ ଗାଧି ଯିମି ବେଲେ ସେ ବାବୁ ମୁଇଁ ବାଥରୁମ୍ ଭିତରେ କାଠି କରମି, ହେନ୍ତା କଥାକେ ନେଇକରି ଏଇଟା ମାର୍ ଲାଗୁଥିଲେ। କାଣା କରବ ଇମାନଙ୍କର ଛୋଟିଆ ଚିରି ମାନେ ମାର୍ ଲଗାଲୁଗି ଯେନ୍ତା। ଆର୍ ଫିର୍ ରୁଟି କରିଦେମି ତାହେଲେ, ସେ ନିନି ଭାତ ନି ନିଏ ବୋଲଛି, ରୁଟି ନେମି ବୋଲଛି। ଫିର୍ ଆଜ୍ ବଜାର ତୁନ୍ ଶାଗ୍, ଫିର୍ ଆଜ୍ ବଜାର ତୁନ୍ ଶାଗ୍। ଆଜ୍ଞା ଯାଇଛନ୍, ଦାଦା ଯାଇଛନ୍, ଆଜ୍ଞା ଆସିଲେ ନ କାଣା ଆନିଛନ୍ ଯେ ଆଲୁ ଝୋଲ୍ ଆର୍ କାଣା ଗୁଟେ କର୍ମା ବୋଲଛେ ଆମେ ହେଟା। ଏଟା ଫିର୍ ମୋର୍ ଛତି ତୁନ୍ ବସେଇ ଦେଲିନ, ଆର୍ ବଜାର୍ ନୁ ଆସିଗଲିନ ଦୁଇ ଲୋକ୍। ଜଣେ ଆଗରୁ ଗଲେ ବି ପଛେ ଆଇବେ, ଆରୁ ପଛେ ଗଲେ ଲୋକ୍ ବି ଆଗୁ ଆଇବେ, ହେନ୍ତା ହଉଛେ ଏମାନଙ୍କର କଥା। ସିଆଡ଼େ ଫିର୍ ନିନିକି ରୁଟି କରିଦେମା। ବଟା ମସଲାର ଗୁଟେ ଅଲଗା ଟେଷ୍ଟ ଯେନ୍ତା କଲେ ବି। ମୋର୍ ଛତି ତୁନ୍ ହେଇଗଲା। ଆର୍ ଢାପି ଦେମା, ନିନିକେ ଫିର୍ ଭାତ୍ ତୁନ୍ ନେଇ ଦଉଁ ଆର୍ ଫିର୍ ରୁଟି କରିଦେମା। ଆରୁ ଆସିଗଲାନ ତୁନ୍ ଶାଗ୍, ମିଲ୍ ମେକର୍, କଁକୁର, ବଡ଼ କଁକୁର ଏଇଟା। ଲେସୁନ୍, ଉଇ ଲେସୁନ୍ ଖାଇବାର୍ ନି ଆର୍ ଲେସୁନ୍ ରେ ବୁଆ। ଏଟା ଭେଣ୍ଡି, ଝୁନଗା, ଆଲୁ, ପାତଲଘଣ୍ଟା। ପୁଟଲ୍। ଚିରମେଲ୍ ରଡ଼ୁଛେ। ଏଟା ଫିର୍ ରୁଟି କରିଦେମା ତାହାକେ। ଫିର୍ ମୋର୍ ରୁଟି ବନା ଷ୍ଟାର୍ଟ ହେଇଗଲାନ। ତିନ୍ ପଟ୍ ରୁଟି ପାରିକେ ଦଉଛେ ପକେଇ। କେତେ ଥର ଥର କରି କରବ। ତିନ୍ ପଟ୍ ରୁଟି। ପାରେ କି, ପାରେ କି, ପାରେ କି, ପାରେ କି। ବଢ଼ିଆ ଫୁଲସି ବି, ଫୁଲୁଛେ ବି ଦେଖ। ବାଃ! ତୁଇ ତ ବସେଇ ଦଉଛୁ ଗୋ ମା, ଫୁଲିଥିଲା ଯେ। ହେଟା ନ। ଜହ ଫୁଲଲା ବି ନାଇଁ ହୁଏ ଟିଫିନ ଥି। ଟିଫିନ ଖା। ବୁଟ୍ ପିନ୍ଧ ଯା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟିଏ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଆପଣମାନଙ୍କର ଆଶୀର୍ବାଦରୁ ଭଲସେ ଅଛୁଁ, ଆରୁ ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ ବୋଲି। ଆରୁ ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ, 10 ବାଜିଗଲାନ। ହେଟା ମୋର୍ ଗଧା ବୁଡ଼ା ବି ଆଜି ସରିଗଲାନ। ରାନୀ ସ୍କୁଲ ଗଲା, ସେ ରୁଟି ନେମି ବଏଲା, ଭାତ, ଛତି ତରକାରୀ ହେଇଛେ, ଆରୁ ବଜାରରୁ ଅନା ହେଇଛେ ପନିପରିବା। ଝୁନଗା ରହେଲେ ତ ଖରାପ ହେଇଯାଏସି, କର୍ଲା ପଛେ ଦିନେ ଅଧେ ଫ୍ରିଜ୍ ନେ ରହେଲେ ଚଲସି, ଆର୍ ଝୁନଗାଟା ଏନ୍ତା ଝୁନଗା ଗୁଟେ ଗୁଟେ ଖରାପ ହେଇଯାଏସି। ଏଟା ଦାଦା ଆର୍ ଆଜ୍ଞା ଯାର୍ ପସନ୍ଦର ଯେ, ଆଜ୍ଞା ତ ତାକର୍ ପସନ୍ଦର ଜାଣା ଇଚ୍ଛା ଲାଗ୍ବା ତାଣା ଆନସନ୍ କିନି, ସେ ଫିର୍ ଯାଏସନ୍ ନିଜ ବେଲେ ମାନନ୍ ନି କି ହେନ୍ତା କିଛି ନି। ଆମର୍ ଘରେ ସମସ୍ତେ ଯାଇଥିଲେ ବଲି ହେଟା ବାପା ବି ପରେ ଯାଇକରି ହେଟା ବୁଲୁଥିଲେ ବୋଲୁଥିଲେ, ତାର୍ ବାପା ଆଜ୍ଞା କହୁଥିଲେ ହେଟା, ବାପା ବି ବଜାରକେ ଯାଇଛନ୍ ବୋଲି ହେଟା କହୁଥିଲେ। ଆର୍ ଘରେ ଯାକର୍ ସମସ୍ତେ ତାର୍ ମାନେ ଆମକୁ ଛାଡ଼ିକରି, ମୁଇଁ ବି ଦିନେ ଯିମି ବୋଲସି, ବୁଲି ଭିଡ଼ିଓ ଟିକେ କରମି ଆପଣମାନକର୍ ସାଙ୍ଗେ ସେୟାର ବୋଲସି ଯେ ଆଜ୍ଞା ହେଟା ଗୁଟେ କାଣା ବଜାରକେ ଯିବ ବୋଲସନ୍। ଆରୁ ଯାର୍ ଘରେ ହାଟ୍ ବାଟ୍ କରବାର୍ ଲୋକ୍ ଅଛନ୍, ଆମର୍ କାଏଁ ଯିବାର୍ ପଡୁଛେ ହେଲେ ଯେ ଏଟା କହିଦେସି ଖାଲି ସିନା। ଆରୁ ଠିକ୍ ଅଛେ, ଆଜ୍ଞା ମାନେ ତ ହେନ୍ତା ବି କହିଦେଲେ ଆନୁଛନ୍, ଦାଦା ବି ହେନ୍ତା ଜାଣା ଜିନିଷ୍ ବି ସେ କୁଲା ଭୁଗାନୁ ବି ସେ ଆନି ପାରସନ୍, ଖୁରି କରେଇ କାଣା ମାନେ ନି ହେନ୍ତା ସାମାନ ପତର୍ ନୁ ସବୁ ଆନି ପାରସନ୍। ଆର୍ କାଣା କେହି ଲୋକ୍ ଯିବାକେ ପଡୁଛେ। ବାକି ମୁଇଁ ଥରେ ଯାଇଥିଲି, ଆକ୍ଚୁଆଲି ମୋର୍ ବ୍ଲଗିଂଟା ଷ୍ଟାର୍ଟ ନି କରିଥିଲି ଆରୁ ବଜାରକେ ନାଇଁ ସେ, ତାର୍ ମାନେ ହ୍ୟାଡୁ ହେ ରୋଡ଼ରେ ସାଇଡ଼୍‌ର ଯେନ୍ ବଜାର ବସିଥିସି ହେଟା ଆଜ୍ଞା କାଣା ଗୁଟେ କାଏଁ ଥିଲେ ଗୁଟେ କାଏଁ ଗୁଟେ ଯାଇଥିନୁ ହାଡ଼େ ମହିମୁଣ୍ଡା ଆଡ଼େ ବୁଧବାର ଦିନେ ଯେ ହେଟା ଟିକେ ଅଟକିଲେ ଯେ, ଅଟକିଲେ ଆର୍ ହେଟା ଟିକେ ଦେଖିଲି, ସେ ଭିତର ଆଡ଼େ ନି ଯାଇକି ବଜାର ନି କରିକି କିଣା ବିକା ବି ନି କରି। ଆରୁ ଠିକ୍ ଅଛେ, ଯାଉଁ ଫିର୍ ଝୁନଗା ଭାଜମା ବୋଲୁଛେ ମୁଇଁ, ହେଟା ଭାଜି ଭୁଜା ଦେମା, ଆଜ୍ଞା ଫିର୍ ଖାଇକରି ସ୍କୁଲ ପଲାବେ। ବାହାରେ ତ ବର୍ଷା ଛାଡ଼ବାର୍ ନାଁ ନି ନେବାର୍ କି କିଛି ନି, ବୋଲେ କେତେ ନି କେତେ ଚାଲିଛେ ନ ହେନ୍ତା ଅହରହ। ଇଟା ତୁନ୍ ଶାଗ୍ ଆନିକରି ରଖିଛନ୍, କାଣା ଆନିଛନ୍ ବା, କଡି ଆନିଛନ୍, ଝୁନଗା ଆନିଛନ୍, ଗୁଆଁର୍ ସେମି ଆନିଛନ୍, ଆଲୁ ଆନିଛନ୍, କୁକୁରୋ ଫିର୍ ଅଧା କେଜିକେ 80 ଟଙ୍କା ଦେଇକରି ଆନିଛନ୍, କଞ୍ଚା ମିର୍ଚା ଆନିଛନ୍, ପୁଟଲ୍ ପୁଟଲା ନି ଆନବ ବୋଲିଛେଁ, ହେଟା କର୍ଲା ଆନିଛନ୍। ଯଉଁ ଆଗେ ଝୁନଗା ଝୁନଗି ଭାଜୁଁ ଟିକେ, ଆର୍ ତାର୍ ପଛେ ପଛେ କଥାବାର୍ତ୍ତା ହେମା ଫିର୍। ସେ ଫିର୍ ଖାଇକରି ଯିବେ କିନି ହେଟା ରାନ୍ଧୁଁ, ଛତୁ ତରକାରୀ ତ ଖାଲି ହେଇଯାଇଛେ। କୁକୁରୋ ଫିର୍ ମୁଇଁ ମିଲୁଛେ, ନି ଆନବ ହେନ୍ତା ହି ଦାମ୍ ଦେଇକରି ବେନି ଯିନି ମାରଲେ କାଁ କରବ ହେଲେ। ପୁରା ବାହାରର ଭିଉ ପୁରା ମସ୍ତ ଲାଗୁଛେ, ନ୍ୟାଚୁରାଲ୍, ନ୍ୟାଚୁରାଲ୍, ନ୍ୟାଚୁରାଲ୍। ପୁରା ଗୁମକି ଯାଉଛେ, ବର୍ଷା ଛାଡ଼ଲେ ବି ନି କହନ ଯେନ୍ତା ଗୁମକୁଛେ ଯେ। ଭୁରି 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 ତ ପୁରା ଚାଲିଛେ ନ ଅହରହ ସବୁବେଲେ ପୁରା ତାର୍। ଆର୍ ମେଘ ତ ସବୁବେଲେ ବାଦଲ୍ ନେ ଅଛେ ନ, କେତେବେଲେ ଖସରିବାର ନାଁ ନି, ଅଛେ ନ, ଖସରିବାର ନାଁ ନି। ମୋର୍ ମୁଡ଼୍ ଫିର୍ କାଁ ହେଲା ଯେ ଏତ୍କି ବେଲ୍ ହେଲା, ଏତ୍କି ଟିକେ ଇଟା ପେନ୍ ହଉଛେ, କେଜାନେ ମୁଇଁ ଜାନି ନି ପାରବାର୍ କିଛି ନି, ଭଲ୍ ନି ଲାଗ୍ବାର୍ ଆକ୍ଚୁଆଲି, ହେଥିର୍ ଲାଗି। ଆଜ୍ଞା ହେଟା ପଲାଲେ, ବେଲେ ଏଛେନ୍ ଫିର୍ ଖାଇ ଦେଖ୍ସି ବୋଲଛେଁ ଭାତ୍ ମୁଠେ ଆନିକରି କେନ୍ତା ଲାଗ୍ବା ଯେ। କାଲି ହେନ୍ତା ଉପର୍ ବେଲା ହେନ୍ତା ଲାଗି ବସିଥିଲା ନ, ଆରୁ ଯେ ଖାଇଲି ଟିକେ ବେଲେ ହେଟା ଭଲ୍ ଲାଗ୍ଲା। ଏଛେନ୍ ବି ଭାତ୍ ଟିକେ ଆନିକରି ଖାଇ ଦେଖ୍ସି। ଏତ୍କି ବେଲୁ ତ ଭୋକ୍ ନି ଲାଗେ ଯେ ଫିର୍ ବି ଦେଖ୍ସି କେନ୍ତା କାଏଁଥିର୍ ଲାଗି ଲାଗୁଛେ। ମୁଇଁ ଯାଏ ଇନୁ ପୁରା ଏତ୍କି ଇଟା ପୋର୍ସନ୍ ଇଟା ଦରଦ୍ ହେଇ ବସଲାନ ଟିକେ ଟିକେ ହେଇକରି। ମୁଡ଼୍ ଦରଦ୍ ଲାଗି ଭାତ୍ ଇଟା ଆନଲିନ ଖାଇ ଦେଖ୍ମି ବୋଲି। ଟାଇମ୍ ନି ହେବାର୍ ତାହେଲେ ଭୋକ୍ ନି କରବାର୍ ବି ଯେ ଖାଇ ଦେଖ୍ସି ଟିକେ ଆର୍ ଶୁଇ ଦେଖ୍ମି ବୋଲଛେଁ। ଭଲ୍ ଲାଗ୍ବା କେଁ ବୋଲିକରି। ଇଟା ତ ଆମର୍ ହେଇଛେ ଛତି, ଝୁନଗା ଭଜା ଆରୁ କଙ୍କରୁ ଭଜା, ଦେଶୀ କଙ୍କରୁ। ଆଜ୍ଞା ଫିର୍ ଇଟା ଆନଲେ ବଜାରରୁ ଦେଶୀ କଙ୍କରୁ ବେଲେ, ଛତି ତରକାରୀ ତ ହେଇଥିଲା ନ, ରାନ୍ଧଲା ବେଲେ ବି ଦେଖିଥିନି, ଝୁନଗା ଭଜା ଭୁଜି, କଙ୍କରୁ ଭଜା ଭୁଜି ନି ଦେଖେଇନ। ପୁରା ଭଲ୍ ନାଇଁ ଲାଗବାର୍ କେନ୍ତା ଯେ ନି କହନ, କାଣା ହେଲା ଯେ ଫିର୍ ଦେଖ। କାଲି ବି ହେନ୍ତା ଲାଗଲା, ଆଜି ବି ହେନ୍ତା ଲାଗୁଛେ। ଆମର୍ ଛତି, ଆମେ ତ ବଟା ମସଲା ନାଇଁ, ଗୁଣ୍ଡ ମସଲାରେ ଯାହା ରନ୍ଧା ରନ୍ଧି କରୁଛୁଁ। ଓଲି ଲେସୁନ୍ ଦେବ, ଗୁଟେ ଅଲଗା ଟେଷ୍ଟ ଲାଗ୍ସି ମସଲାର। କାଙ୍କଡ଼ ଭଜା, ଝୁନଗା ଭଜା ଖାଇଦଉଁ ଭାତ। ପାତଲଘଣ୍ଟା ଗଡ଼ଗଡ଼ା ଖାଇବୁ କେଁ? ଖାଇବୁ କି ନାଇଁ ରେ? ହଁ କି ନାଇଁ ବି ନି କହୁ କେଁ? ଦେ। ବଢ଼ିଆ, ବଢ଼ିଆ। ବନ୍ଦ କର। ହଉଛେ ଆମର୍ ସବକର୍ ଶେଷେ। ଆମେ ଭାତ ଖାଇ ସାରିଲୁନୁ। ମୁଇଁ ଫିର୍ ଖାଉଛେ ମୋର୍ ଫେଭରାଇଟ୍ ଗୁଟେ। ମୁଡ୍ ଚିଆଁ ଯେନ୍ ହେତେବେଲେ ବେଶୀ ହଉଥିଲା, ନି ଖାଇବାର୍, ଆଗରୁ ଖାଇଦେଲା ଟିକେ ଭଲ୍ ଲାଗୁଛେ। ଏଛେନ୍ ବି ଟିକେ ଟିକେ ହେନ୍ତା ଲାଗୁଛେ, ବେଶୀ ନି ଲାଗ୍ବାର୍। ଆଜି ଆମର୍ ମହାରାଜ ପାରିଧିରେ ଯାଇଥିଲେ ହେଟା। ଆର୍ ଏଛେନ୍ ଆଇକରି ଗାଧୁଆ ପାଧୁଆ କଲେ ଆର୍ ଖାଉଛନ୍। ରାଜକୁମାର। ଭାତ ଖାଇବୁ ରେ? ଭାତ। ଭାତ। ଠିକ୍ ଅଛେ, ମୁଇଁ ଉଣ୍ଡି ଯାଉଛେଁ ଟିକେ। ବୁଝା ବୋଇଲେ ନାଇଁ ବୋଲଛେ, ଆର୍ ଆଇନ୍ ଦେଇ ଯିମି କେଁ ବୋଇଲେ ହଁ। ଇଟା ଫିର୍ ଟିକେ ସାନସି ବୋଲଛେ ମୋର୍ ବୁଝାଥି। ଇଥବୁ ନି ଖାଉନ କି ଖାଇବୁ କହ? ପାତଲଘଣ୍ଟା ଚିଟକା ଟିକେ ମାଗଲି ଆର୍ ଭୁଜାରେ ଖାଇଲି, ଗୋରସେ ଖାଇଲି ନ, ଏତେ ଟେଷ୍ଟ। ରାଗ ରାଗ କରୁଛେ, ମିକ୍ସଚର୍ ଟିକେ ଫିର୍ ପକାଲି ତ। କଷା କରି ଦଉଛେ, ମନ କଲେ ପକରେଇ ଦଉଛେ। ଏ ମସଲା ଗୁଣ୍ଡ ଟିକେ ବନାମା ବନୁଥିନି। ଅଦା ଲସୁନ୍ ଖାଇବାର୍ ବେଲେ ଜିରା ଧନିଆ କେନ୍ତା ଉଷୁମ କରି କରି ଗ୍ରାଇଣ୍ଡର ଥି ଗ୍ରାଇଣ୍ଡିଙ୍ଗ କରିଦେମି, ହେଟା ଗୁଣ୍ଡ କରି କରି ରଖିଦେଇଥିମି ବୋଲଛେ। କଞ୍ଚା ଝୁନଗା ମତେ ଭଲ୍ ଲାଗ୍ସି ଖାଇବାକେ। ମିନି ଫିର୍ ସ୍କୁଲନୁ ଆସିଗଲାନ, ଆରୁ ଭୋକ୍ କରୁଛେ ବଏଲା, ଆର୍ ସେ ଲେଜ୍ ଗୁଟେ ଖାଏଲା, ଏଟା ମୁହଁ କାନ୍ ଧୁଇଲା, ମଖା ଘଷା କରୁଛେ। ଆଜ୍ଞା ଫିର୍ ଏଟା ଖାଇସାଇଲେନ ଚାହା ପାଏନ୍। ଆରୁ ହେଆଡ଼େ ଯେଟା ଫିର୍ ବାହାରୁଛନ୍, ଯଉଛନ୍ ବଲାଙ୍ଗୀର। ଏଇଟା ବିଦେଶୀ କୁକୁଡ଼। ହେନ୍ତା ତ ହେବା ଆରୁ। ଆର୍ ଟିକେ କମବା ତେ। କାଙ୍କଡ଼ ଭଜା। ଦେଶୀ କୁକୁଡ଼କେ କାହିଁ ପାରବା ଯେତେ ଜାନା ହେଲେ ବି। ଇଟା ମୋର୍ କୁକୁଡ଼ ଭଜା ହେଇଗଲା ଆର୍ ମୁଇଁ ଅନଲାଇନ୍ ମିଟିଂଟେ ଜଏନ୍ କରୁଛେଁ। ଆର୍ କାଏଁଥିର୍ ଲାଗି କାଣା ଯେ ଆପଣମାନଙ୍କର୍ ସାଙ୍ଗେ ସବୁ ସେୟାର କରମି। ଆରୁ ଗୁଟେ ନୂଆ ଜିନିଷଟେ ଟ୍ରାଏ କରିଛେଁ, ସକ୍ସେସ୍ ହେମି ବେଲେ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ହେଇଗଲାନ, ଇଆଡ଼େ ବନ୍ଦ କରିଦେଲିନ ବି, ଢାପି ଢୁପା ଦଉଁ, ଯିମା ଅନଲାଇନ୍ ମିଟିଂ ଟିକେ ଜଏନ୍ କରିକରି ସବୁ କଥା ଟିକେ ଜାନମା, ଶୁନମା। ସେନ୍ ତାର୍ ହୋମୱାର୍କ କରି ସାରଲା, ହେଟା ତାର୍ ଦାଦାଜୀ ସାଙ୍ଗେ କରୁଥିଲେ, ଆର୍ ଯେନ୍ଟା ନେଇ ଜାନବୁ ବତେଇ କରବୁ ବୋଲୁଥିନି ମୁଇଁ ବି। ଆର୍ ସିଆଡ଼େ ଟିକେ ସେ ଅନଲାଇନ୍ ମିଟିଂଟେ ଜଏନ୍ କରିଥିଲି। ଏଟା ତାର୍ ଘର କାମ ସବୁ ସାରି କରି ଟାଇମ୍ ଟେବୁଲ୍ ହିସାବେ ସବୁ ଭରି ଦେଲାନ, ତାର୍ କାମ୍ ତାମ୍ ନା ନିଜେ କରସି। ଏଛେନ୍ ଟାଇମ୍ ହେଇଗଲାନ 9 ବାଜିକରି 20 ମିନିଟ୍, ଖାଇମୁନୁ ଏଛେନ୍ ନା ମା? ଖାନା ପିନା ସବୁ ସରଲା, ଖୁରି ଗିନା ମଜା ଘଷା, ଘର ଦ୍ୱାର ପୁଛା ପୁଛି। ହେଟା ତ ଆମର ହେଇଥିଲା ଦାଏଲ୍, କଙ୍କରୋ ଭଜା, ଯେନ୍ ସେ ବଡ଼୍ କଙ୍କରୋ ଭଜା ବେଲେ ଦେଖେଇଥିଲି କି କେନ୍ତା ଯେ ମୋର୍ ମନେ ନିନ। ଆରୁ ଫିର୍ ଇମାନେ ଫିର୍ ମିଲମେକର୍ ଭାଜ୍ ଦେ ବୋଇଲେ, ଭାଜ୍ ଦେଲି ମିଲମେକର୍। ଟାଇମ୍ ହେଇଗଲାନ ପୁରା 11-12 ପାଖାପାଖି ହେଇଗଲାନ। ଆଜ୍ଞା ହେଟା ଯାଇଛନ୍ ବଲାଙ୍ଗୀର, ନି ଫିରବାର୍ ତେ। ଆରୁ କିଏ ଗୁଟେ ହେନ୍ତା ବାହାରକେ ଯାଇଥିଲେ ତ ଝୁମରା ବି ନି ପଡ଼େ। ଆଉ ବାବୁ ସାଙ୍ଗେ ହେଟା ଗୁଟେ ଫିଲ୍ମଟେ ଦେଖୁଥିଲୁ, ଏତେ ବଢ଼ିଆ ଫିଲ୍ମଟେ ଯେ ନି କହନ। ଇଟା ଗୁଟେ ଛୋଟ୍ ବେଲୁ ଗୁଟେ ଛୁଆଟେ ତାର୍ ମାନେ ଗୋଲ୍ଡ ମେଡାଲ ଜିତବାର୍ ଲାଗି ଅଲିମ୍ପିକରେ ଯେନ୍ ପହେଲା ପହେଲା ଦେଖସି ବୋଧେ, କି କାଣା ଗୁଟେ ଯେ ମୁଇଁ ବି ଇଟା କନ୍ ମନେ ନିନ, ଭଲ୍ କରି ଦେଖଲେ କହିଦେମି ଫିର୍। ଏଟା ଛୋଟେ ଛୁଆଟେ, ବାକି ଏନ୍ତା ପ୍ରଥମ ଦ୍ୱିତୀୟ କ୍ଲାସ୍ ପଢ଼ଲା ଛୁଆଟେ ଅଲିମ୍ପିକରେ ଦେଖସି ଯେ ଅଲିମ୍ପିକ ମେଡାଲ ଜିତସି ବେଲେ ତାର୍ ଦାଦା ତାହାକେ କହେସି, ଏଟା ମେଡାଲ ଜିତଲା ବେଲେ ମେଡାଲ ଜିତଲେ କାଣା ହେସି କାଣା ନି ବଲସି ବେଲେ ମୁଇଁ ବି ବଡ଼ ହେଲେ ମେଡାଲ ଜିତମି ବଲସି। ଆଉ ତାହାକେ ସମସ୍ତେ ହସିରେ ଉଡ଼େଇ ଦଉଥିସନ୍। ବେଲେ ସେନ୍ତା ଗୁଟେ ବଢ଼ିଆ ଛୋଟ୍ ବେଲୁ ତାର୍ ମାନେ ଇଚ୍ଛା ଥିଲେ ଆମର୍ ଯଦି ବି ତାର୍ ମାନେ ମଣିଷର ଯଦି ବି ଇଚ୍ଛା ଥିବା ବେଲେ କରିହେବା ଜିନିଷଟା ବୋଲିକରି ସେ ଫିଲ୍ମରୁ ପୁରା ପ୍ରମାଣ ମିଲି ଯାଉଛେ। ଆର୍ ମତେ ବହୁତ ଭଲ୍ ଲାଗଲା ଫିଲ୍ମଟା। ଫିଲ୍ମର ନାଁ କାଣା ଯେ? ଫିଲ୍ମର ନାଁ ହଉଛେ ଏଟା ଚନ୍ଦୁ ଚାମ୍ପିୟନ, ବାବୁକେ ପଚରଉଥିନି। ଆରୁ ବହୁତ ବହୁତ ଭଲ୍ ଲାଗଲା, ପୁରା ସକ୍ସେସଫୁଲ୍ ଫିଲ୍ମଟେ। ବର୍ତ୍ତମାନର ପିଲା ଛୁଆମାନେ ସବୁ ଏନ୍ତା ଫିଲ୍ମ ମାନେ ଦେଖଲେ ବି କିଛି ଖରାପ ପ୍ରଭାବ ନି ପଡ଼େ। ଆରୁ ଯିଏ ଯେନ୍ ଜିନିଷ୍କେ ଭଲ୍ ଲାଇନ୍ରେ ନେବା ଭଲ୍, ଆର୍ ଖରାପ ଲାଇନ୍ରେ ନେଲେ ଖରାପ। ଏଟା ଚନ୍ଦୁ ଚାମ୍ପିୟନ ଫିଲ୍ମ ବହୁତ ବହୁତ ଯେନ୍ ମାନେ ଦେଖୁଛନ୍ ମୋର୍ ଭିଡିଓକେ, ମୁଇଁ ଚନ୍ଦୁ ଚାମ୍ପିୟନ ବୋଲି କହେଲାଟା ବି ଟିକେ ଦେଖିନେବେ। ଆରୁ ହେଟା ତ 12 ବାଜି ଯାଉଛେ ନ, ମୁହଁ ହାତ ଧୁଇ ମାଜି ମୋର୍ ଶୁଇମା ନା, ଆଜ୍ଞା ତ ଆଏବାର୍ ନି, କେତେବେଲକେ ଆଏବେ କାଣା ଯିବା, ତାକର୍ ତ ନି କହନ। ଭଲ୍ ଲାଗଲା ହେଟା, ଛୁଆଟେ ତାର୍ ମାନେ ସକ୍ସେସଫୁଲ୍ ତାର୍ ଲାଇଫ୍ ଦେଇଛେ ଛୋଟ୍ ବେଲୁ। ତାର୍ ମାନେ ଇଚ୍ଛା କରିଥିଲା ମୁଇଁ ଗୋଲ୍ଡ ମେଡାଲ ଜିତମି, ଅଲିମ୍ପିକକେ ଯିମି ତାର୍ ମାନେ ବୋଲିକିରି। ସମସ୍ତେ ତାହାକେ ହସିରେ ଉଡ଼େଇ ଦଉଥିଲେ ଆର୍ ସେ ତାର୍ ଜୀବନେ ସକ୍ସେସ୍ ହେଲା। ଏଟାକେ ଦେଖିକରି ବହୁତ ଭଲ୍ ଲାଗୁଥିଲା ହେଟା। ଫୁଲ୍ ଫିଲ୍ମ ବି ନାଇଁ ଦେଖି ସାରବାର୍ ତେ। ତାହାକେ କହେଲି ୟୁଟ୍ୟୁବରେ ସର୍ଚ୍ଚ କରମି ବଇନି ଯେ ନାଇଁ ଆସେ ତ ବଏଲା ବୁଆ, ମୁଇଁ କେନୁ ଯେ ଡାଉନଲୋଡ୍ କରିଛେଁ ବୋଲୁଥିଲା। ଆର୍ ସେ ଚାଲିଛେ ସିନେମା ହଲ୍ ମାନକୁ ବୋଲିକରି କହୁଥିଲା। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର୍ ବ୍ଲଗ୍ ଭିଡିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଭ୍ୟୁ ଟିକେ ମୋରଟା କମି ଯାଉଛେ, ଆପଣମାନଙ୍କର ସପୋର୍ଟ ଟିକେ ଦରକାର ଅଛି। ଆରୁ ଆଜ୍ ଦିନଟେ ତ ଭଗବାନଙ୍କର ଆଶୀର୍ବାଦରୁ ଦିନଟା ସରିଗଲାନ। ଆଉ 2:06 ନି ଗଲେ ଫିର୍ ସକାଲେ 11 ବାଜିଲାନ, 11:56 ହେଇଗଲାନ। 12 ବାଜିଲେ ତ 12, ସକାଲର ଫିର୍ 4, 4:30 ଆଡ଼େ ତ ପୁରା ସକାଲ ହେଇଯାଉଛେ ନ। ଠିକ୍ ଅଛେ ଫ୍ରେଣ୍ଡସ୍, ଆରୁ ଆଜିର୍ ବ୍ଲଗ୍ ଭିଡିଓ ଏତ୍କି ନ ରହୁଛେଁ। ଭଲେ କରିଥିମା ବେଲେ କାଲକେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।